ହ୍ୟାଲୋ, ହାଏ, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ବହୁତ ଭଲରେ ଅଛୁ। ଆଉ ଇଟା ଆମେ ଯାଉଛୁ ଦଲଦଲି ମନ୍ଦିର ପ୍ରତିଷ୍ଠା ଦେଖି। ବାକି ମୁଇଁ ତ ଭିଡ଼ିଓ ବନେଇ ନି ପାରବାର୍ ନ, ଗାଁକେ ଆସ୍ଲା ଦିନୁ ମାନେ କାମ୍ କବାର୍ ବି ଭିଡ଼ି ଯାଉଛେ। ଆଉ ଇଟା ତ ମୁଇଁ 21 ତାରିଖର ଭିଡ଼ିଓ, ମାନେ ଜାନୁଆରୀ 21 ତାରିଖର ଭିଡ଼ିଓକେ ଆଜି ଏଡ଼ିଟ୍ କରିକିନା ଇଟା ଛାଡ଼ିଛେଁ। କାଁ କରବେ, ଗାଁରେ ଟିକେ ଛୁଆମାନକେ ଦେଖବାର୍କେ ପଡୁଛେ, ବାହାରକେ ପଲଉଛନ୍ ଇଆଡ଼୍ ସିଆଡ଼୍। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ସ୍କିପ୍ ନାଇଁ କରବେ, ସବୁ ଜାନିପାରବେ ଆମେ କେନ୍କେ ଯାଉଛୁ, କାଣା ଦେଖୁଛୁ, କାଣା କାଣା ହଉଥିଲା ଦଲଦଲିରେ ଯେ। ତ ଇଟା ଆମେ ପଲେଇ ଆସ୍ନୁ ଭୋଗ୍ ଖାଇବାର୍ ଲାଗି, ଭୋଗ୍ ଦଉଥିଲେ ଯେ। ଫାଷ୍ଟ ଭୋଗ୍ ଖାଇ ସାରନୁ, ତାପରେ ଯାଇକିରି ଆମେ ଭିତର୍ ଆଡ଼େ ମାନେ ମୀନା ବଜାରକେ ଗନୁ। ଆଉ ଇଟା ତ ଆମର୍ ସମ୍ବିତ ଭିଡ଼ିଓ କରଛେ ଯେ, ଯେହେତେ ହିଁକିନା ଇଟା ଭିଡ଼ିଓ କରିଦେଇଛେ, ଆମେ ତ ଦୁଇ ଜଣ ଖାଉଥୁନୁ। ଆଉ ଆମର୍ ଛଟୁ ତ ଆମର୍ ମିଷ୍ଟର୍କେ ଆର୍ ମତେ ବହୁତ ହଇରାଣ କରିଦେଇଛେ, ଖାଇଲା ବେଲେ ବି ପଲେଇ ଯାଏ ଇଆଡ଼୍ ସିଆଡ଼୍, ବେଲେ ଖାଇ ଖାଇ ମୁଇଁ ଆନିଯାଏ ତାହାକେ। भाई मेरा हाय कर दे, हाय। नहीं। ଇଟା ଆମେ ଭୋଗ୍ ଖାଇଦେନୁ ଆଉ ପହରି ଠାନ୍କେ ପଲେଇ ଆସ୍ନୁ। ପହରି କରୁଥିଲେ, ମାନେ ଇଟା ଆମର୍ ଲେଡ଼ିଜ୍ ମାନେ ପହରି କରୁଥିଲେ। ଆଉ ତାପରେ ଇଟା ଇହାଦେ ଯିମା ମନ୍ଦିର୍ ଆଡ଼େ, ଚାଲୁନ୍। ଇଟା ଶିବ ମନ୍ଦିର୍ ଏ, ଶିବ ମନ୍ଦିର୍ ପ୍ରତିଷ୍ଠା ହଉଛେ ଆଉ ରୁଦ୍ରଚଣ୍ଡୀ ମନ୍ଦିର୍। ଆଉ ଇଟା ତ ମୁଇଁ ଗଲା ବେଲେ ଟିକେ ଇଟା ଭିଡ଼ିଓ କରିଦେଇଛେଁ, ପାଖ୍କେ ଯାଇକିନା ସବୁ ଦେଖଉଛେଁ ଆପଣମାନଙ୍କୁ। ଆଉ ଇଟା ଇନ ସବୁ କଲସ୍ ମାନେ ବୁହିଲାଟା ରଖିଛନ୍। ଆଉ ତାପରେ ଇଟା ଅଧା ଦୂର ଆସ୍ନୁ କି ଆମର୍ କଂସ ଦରବାର୍ ଚାଲିଛେ ବେଲେ ଜୁକଡ଼ଟେ ବାହାରିଥିଲା, ଜୁକଡ଼କେ ଦେଖିକିନା ସମ୍ବିତ ଶାଶୁ ଡରିଗଲେ। ଆଉ ଇଟା ଶିବ ମନ୍ଦିର୍ ପ୍ରତିଷ୍ଠା ଚାଲିଛେ ଯେନ୍, ବହୁତ ବଢ଼ିଆ ସଜେଇଥିଲେ। ଆଉ ଇନ ବହୁତ ବି ଭିଡ଼ ହେସନ୍। ଆଉ ଇଟା ହଉଛେ ରୁଦ୍ରଚଣ୍ଡୀ ମନ୍ଦିର୍, ମାନେ ଆମ୍ନା ସାମ୍ନା ଅଛେ ଦୁହି ମନ୍ଦିର୍। ଆଉ ଇନ ତ କାଶେଶ୍ୱର ମନ୍ଦିର୍ ବହୁତ ଭିଡ଼ ହେସନ୍, ଆଉ ବହୁତ ଦୁରିଆ ଦୁରିଆରୁ ଆଏସନ୍ ପୂଜା କରି। ଆଉ ଟିକେ ଦୂର୍ ଗଲା ପରେ ଇଟା ହଉଛେ ବୈଠକି ଇନ। କେତେ ବଢ଼ିଆ କରିଛନ୍ ଦେଖୁନ୍ ଇଟା। ସବୁଠାନେ ଗୁଟେ ଗୁଟେ ଜିନିଷ୍ ହଉଥିଲା, ପହରି ବି ହଉଥିଲା, ବୈଠକି ବି ହଉଥିଲା, ଆଉ ଆମର୍ ମାନେ କଂସ ଦରବାର୍ ବି ହଉଥିଲା, ଆଉ ଗୁଟେ କାଣା ପାରାୟଣ ବି ହଉଥିଲା, ମୀନା ବଜାର୍ ବି ହଉଥିଲା। ବହୁତ ବଢ଼ିଆ କରିଥିଲେ ଦଲଦଲି ବାଲେ। ଆଉ ଏବେ ଇଟା ଆମେ ପଲେଇ ଆସ୍ନୁ ମୀନା ବଜାର୍ ଭିତର୍କେ। ତ ଆମର୍ ମିଷ୍ଟର୍ ଭାବୁଛନ୍ କାଣା ଖାଏମୁ କି କାଣା ବସ୍ମୁ ବୋଲିକିନା। ତ ମତେ ତ ପହେଲା ଦୁଲିକେ ଡର୍ ଲାଗ୍ସି ବସବାର୍କେ, ମୁଇଁ ତ କେବେ ଦୁଲି ନି ବସେ। ଆଉ ଇଟା ତ ଆମର୍ ମିଷ୍ଟର୍ ଗୁଟେ ଛୁଆକେ ଧରିଛନ୍, ଗୁଟେ ଛୁଆ ବେଲେ ଆମର୍ ଛୋଟୁକେ ଧରିଛନ୍ ନା, ଆଉ ଅଲଗା କିଏ ନାଇଁ ସେ। ତାପରେ ଇଟା ଆମର୍ ସମ୍ବିତ ବସିଥିଲା ଟ୍ରେନ୍ ଏକ୍ଲା, ତ ମତେ ବହୁତ ଡର୍ ଲାଗୁଥାଏ, ଏକ୍ଲା ବସିଥିଲା ଆଜି ଆମର୍ ସମ୍ବିତ। କେତେ ଖୁସ୍ ହଉଛେ ଖାଲି ବସିଛେଁ ବୋଲିକିନା, କେବେ ତାମାନେ ବି ନି ବସିଥେ, ଫାର୍ଷ୍ଟ ଟାଇମ୍ ଇଟା ଟ୍ରେନ୍ ବସ୍ଲା। ତ ମୁଇଁ ଡରୁଥିନି ବହୁତ ବସିଥିଲା ଯେ, ମାନେ ଛାଡ଼ି ଛୁଡ଼ା ଦେବା ହାତ ବେଲେ ଖସରି ଖୁସରା ଯିବା ବୋଲି ଡରୁଥିନି। ମୁଇଁ ତ ନିଜେ ଡରସି ବସବାର୍ ଲାଗି, ବାକି ଛୁଆ ବସିଥିଲା। ତ ଇଟା ମତେ ଦେଖିକରି କେତେ ଉସତ୍ ହୁଏ। ଆମର୍ ଛୋଟୁ ହେଲେ କମ୍ ଏ କେଁ, ସେ ଟ୍ରେନ୍ ବସ୍ଲା ବେଲେ ମୁଇଁ ହେଲେ ନି ବସ୍ମି କେଁ ବଏଲା। ଆଉ ଇଟା ହେଲିକପ୍ଟର୍ ବସିଛେ ମୋର୍ ବେଟା, କେନ୍ ଗାଁ ଯାଉଛେ ବୋଧେ। କେତେ ଖୁସ୍ ଥିଲା ଫାଷ୍ଟ ଫାଷ୍ଟ, ବାକି ଦୁଇ ତିନ୍ ଥର୍ କିନ୍ଦ୍ରି ଦେଲା କି ଡରିଗଲା। ଆଉ ମୁଇଁ କାଁ କର୍ମି, ମତେ ତ କିଛି ନି ପଚାରଲି ବଏଲେ, ମତେ ସିଝାଲା ମେକାଟେ କିଣିଦିଅ ଖାଏମି ବଏନି, ତ ମେକାଟେ ଇଟା କିଣିଦେଲି। ଆଉ ତାମାନେ ନିଜେ ଇଟା ଭିଡ଼ିଓ କରୁଛନ୍, ପାପଡ଼ଟେ ଖାଏନି ଆଉ ମେକାଟେ ଖାଏନି, ଆଉ କାଁ କର୍ମି, କିଛି ତ ନାଇଁ ପଚାରଲି ମତେ। ବଏଲେ ଖାଇ ଖୁଆ ଦେନୁ ଆଉ ଇଟା ଆମେ ଘରକେ ଚାଲୁଛୁନ ଯିବାର୍ ଲାଗି।